ତ ହେଲୋ ଗାଇସ୍। ले फिर आ गए। ଇଟା ଆମେ ଯାଉଛୁଁ ଏବେ ଭୁଜି କରି। ତ ଦେଖମା, ହେନ୍ତି ବି ମତେ ଟିକେ ସରଦର୍ଦ ଟିକେ ହଉଥିଲା, ତ ଫିର୍ ବି ଚାଲ ଖେର୍, ଆଜି ମିଲମା, ଭଲ୍ ଲାଗ୍ବା ବହୁତ କିଛି। ଆଉ ବେଶୀ କଥା ତ ନାଇଁ ହୁଏନେ, ସେନା ଏକା ଦେଖାମି। ତ ଯୋଉ ଷ୍ଟାର୍ଟ କର୍ମା। ଡିଙ୍ଗ ଡିଙ୍ଗ କରି ବାଜଲା ସିତାର, ଆମେ ଆସିଛୁଁ ବଜାର। ବଜାର କିଛି କିଛି ନେଇ ଆସବାକେ ଆରୁ ସେନୁ କରି ଅଛେ। ଦାଲ, ଭାତ, ଝୁରି, କଙ୍କରା, ପେଚୁ ସବ୍ ଭର୍। ଝୁରି କତରି ସବୁ ଭରି କରି ମୁଇଁ ଚାଲନି ମୋର୍ ଅଜା ସାଙ୍ଗେ କିଣି ସୁରକ୍ଷା ଯନ୍ତ୍ର। ଆରୁ ଦେଖଲା ପରେ ମୋର୍ ଅଜା ମତେ କହେଲା, ମୁଇଁ କହିନି, ଆର୍ ଟିକେ ଭଲ୍ କରି ଚେକ୍ କର୍। ସେ କହେଲା, ଇଟା ଏଭର୍ ଯୁଗରଟା ବୋଲି ମୁଇଁ କହିନି। ଫେର୍ କାଣା, ବନ୍ଧୁ ମିଲନ ଚାଲଲା ଆରୁ ବନ୍ଧୁ ମିଲନ କରୁ କରୁ କ୍ୟାମେରା କେନ୍ ଜାଗାଟା କେନ୍ ଜାଗାନେ ଫୋକସ୍ ହେଇଗଲା, ଇଟା ଗୁଟେ ଅଲଗା କଥା। ये क्या तमाशा लगा रखा है तूने? ये तस्वीरें दिखाकर क्या साबित करना चाहता है तू? क्या साबित करना चाहता है तू? हंसता है तू तो गया बेटे। ଖରା ଦେଖିକରି ମୋର୍ ଦେହି ହେଇଗଲା ଗହଦି, ଆର୍ ମୋର୍ ସାଙ୍ଗଟା ହିସାବ କିତାବ କରି ପଇସା ଦେଲେ ନଗଦି। पीने का, पीने का, रोने का, धोने का, सब कुछ करने का, वो वही सब हो जाएगा। चलो, ଠିକ୍ ଅଛେ, ମିଲମା। ବାଏ ବାଏ, ଠିକ୍ ଅଛି, ଚଲୋ। ବନ୍ଧୁ ମିଲନ ସରଲା ପରେ ମୁଇଁ ଗୁଟେ କ୍ଲିକ୍ ନେ ପହଞ୍ଚି ଗନି। ଆଉ ସେନେ ଦେଖନି ଯେ ମାହୋଲଟା ପୁରା ଗରମା ଗରମ ଥିଲା, ମତଲବ କି ଜୁଇ ଜଲାବାର କାଜି କାଠ ଖୁଜା ହଉଥିଲା। ଆଉ ଯେନ୍ ଜାଗାନେ କି ଆଦି ମାନବ, ଯେନ୍ଟା ଆଦିବାସୀ ମାନଙ୍କର ଟେକ୍ନୋଲୋଜି ଆଗେ ନେଇକରି ଅଗ୍ନି ପ୍ରଜ୍ୱଳିତ କରା ହଉଥିଲା। जब तक तोड़ेंगे नहीं, तब तक छोड़ेंगे नहीं। ଝାରେ ଜଙ୍ଗଲ ତ ଏନ୍ତା ଜୀବ ମାନେ ଦିଶୁଥିସନ୍ ନ, ଇମାନକେ ଇଗ୍ନୋର କର ଆଉ ଦେଖ ସିନେମାଟିକର। चुप रहना भाई। ଆମର୍ ଗାନା ବାଜନା ଶୁନିକରି ପରେ ହାତୀମାନେ ଉତ୍ତେଜିତ ହଉଥିଲେ, ସେଥିର୍ଲାଗି ବନ୍ଧୁଟା ବନ୍ଦ କରିଦେଲେ। ଇଟା ତ କାଣା ଆପଣମାନେ ଜାନି ଏକା ଅଛନ୍, ଆଉ ବେଶୀ ଦେଖାଲେ ବି ମୁହେଁ ଥୁକ୍ ବାଜି ଯାଉଛେ, ସେଥିର୍ଲାଗି ଇଟା କଟ୍ କର୍ମା। ଇତାର ପହେଲା 2 ନମ୍ବରଟା ତମର କନିଆ, ଆରୁ ବାକି ସବୁ ତମର ଶାଲୀ ବେଲାକେ ଇ ଲୋକ୍ ବି ଡନ୍ କରେ। ଇ ଲୋକ୍ ଯେତେବେଲେ ଢୁଲେ ରେପର ହେମି ବୋଲି ସପନ ସଜଉଥିଲେ, ସେତେବେଲେ ପତିକେ ତ ଆମର ଶିକାର ତୁନ ବି ରେଡି ହେଇଯାଇଥିଲା ନା। ଶିକାର ତୁନ, ତାପରେ କାଁଖେର କୁକୁରା ସବୁ ମିଶଲା ସଲାଡ, I mean salad, ଇଟା ସବୁ ବାକି ବି ଆର୍ ବି କିଛି ଜିନିଷ୍ ବାକି ଥିଲା। ଆଉ ଇ ଜିନିଷ୍ କେ ସବୁ କ୍ୟାପଚର କରବାର୍ ଲାଗି, ମାନେ ସୁଟିଂ କରବାର୍ ଲାଗି ଆନିଥିଲୁ ଟ୍ରାଇପଡ୍, ହେଲେ ସେଟା କାଣା ହେଇଗଲା? ନଲା ହେଇଗଲା। ହଉ, କାହାତିର୍ କାମେ ତ ଆସଲା। ଏତ୍କି ଜିନିଷ୍ କହୁ କହୁ ମୁଇଁ ସୁଟିଂ କରି କରି ରହିଗନି, ବାକି ସବୁ ସରେଇ ସାରିଲେନ ଅଧା ଭାଗ ପତିକେ, ଯେନ୍ଟା କି ଆପଣମାନକେ ନି ଦେଖାବାର କଥା, ଫିର୍ ବି ଦେଖୁଛେ, ମାଫ କରବ। ସରି, ସରି। ଇ ମାନକେ ଦେଖାବାର କାରଣ କାଣା ଜାନଛନ୍ କେ? କେନ୍ କେନ୍ କେନ୍ତା ଖାଉଛନ୍ ସେଟା ବି ଦେଖିଥ, ତାକି ଯେତେବେଲେ ଇନଷ୍ଟାଗ୍ରାମ ଦେଖୁଛନ୍ କେ ତାକର ସୁନ୍ଦର ସୁନ୍ଦର ଚେହେରାକେ ଜାନି ପାରବ ନା। ଭୁଜି ଭୁଜା ହେଇଥିନେ କେତେ ଖାଇ ପାରତ ହୋ? ପୁରା ଘିଚି ନେଚି ଯେ, ଘିଚି ନେଚି ଯେ ପୁରା ନା କଣ, ପୁରା ଆଁଖି ଫୁଟେଇ କରି। କେତେ ବୁଡ଼ା? ଏଁ? ଡୋଲେ। ଡୋଲେ ଉଡ଼ି ନେବ? ଖାଇ ସାରଲା ପରେ ଏବେ ପିଇବାର ଆରମ୍ଭ କରୁ। ଆରେ ସମ୍ବଲପୁରେ ଗୁରି ନନୀର ବିହାରେ ଘୁମୁରି ଘୁମୁରି ମହଦ ପିଆ। ହୋଟେଲ ରେ କୁରେ ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। कौन है ये लोग? कहाँ से आते हैं ये? ଆରେ ସମ୍ବଲପୁର ଗୁରି ନନୀର ବିହାରେ ଘୁମୁରି ଘୁମୁରି। ବାବୁ, କାଁ ହଉଛ? ମୋର୍ ଦୁଃଖର କଥା କହେମି ବୋଲେ, ଇନେ ନଦୀ ବୋଲେ ଆଖିର୍ ପାଏନ୍ ବହିଯିବା। ମୁଇଁ ଏନେ କାଁ ବୁଦ୍ଧି କରମି, ଭୁଜିଟେ କରୁଛେ ବଇନେ ଯେ ମୋର୍ ମାଇଝି ସିଆଡ଼େ ମୋର୍ ଭାଇର ସାଙ୍ଗେ ପଲାଲା। କେଡ଼େ ଲାଡ଼େ ଗଲା ମୋର୍ ମାଇଝି କେ ସୁନ୍ଦରଟା ଗୁଟେ ଦେଖିକରି ଲୁଦୁର ଲାଦୁର ଗୁସ୍କୁ ଗୁସା ଟା ଗୁଟେ ମାଇଝି ଆନିଥିନି, ସେଟା ମୋର୍ ଭାଇ ଧରି ପଲେଇ। गुल गई गुलशन गई, गई होठों की लाली, अब तो मेरा पीछा छोड़ दे जानम, तुझे करूंगा ना घरवाली। ଇ ମାନକର ତ ଚାଲୁଥିବା, ଏବେ ଆପଣମାନେ ବି ଚଲେଇ ଦଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ ଦବେଇ ଦଉନ୍। ତ କେନ୍ତା ଲାଗଲା ଭିଡିଓଟା କମେଣ୍ଟ କରି କହବ, ଆଉ ଭିଡିଓ କେ ଇନେ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓ। ଭିଡିଓଟା କେନ୍ତା ଲାଗଲା? ସବସ୍କ୍ରାଇବ କରୁନ୍, ନାଇଁ କରୁନ୍, ଲାଇକ୍ ଗୁଟେ କରିଦେବ ୟାର। ନାଇଁ, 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 ଜରୁର ଭଲ ଲାଗବା। ଚଲବା, କିଛି ନାଇଁ, ନାଇଁ କଲେ ବି ଚଲବା। ନାଇଁ, ନାଇଁ, ସିଓର କରବେ। ଆପଣ ମାନେ ଦେଖିଲେ ଭିଡିଓ କେ କି ନି, ରହି ନାଇଁ ପାରୁନ ସବସ୍କ୍ରାଇବ କରବାର କାଜେ। ରହି ନାଇଁ ପାରନ୍। କେନ୍ତା କିନା ସବସ୍କ୍ରାଇବ କରମୁ ବୋଲେ। କମ୍ ଭାରି ଆସ। ଟିକେ ହସିଦେ, ଏ ଜିନ୍ଦଗି ଦୁବାରା କେବେ ନାଇଁ ଆସେ। ଜାନି ଜାନି। ଏତ୍କି ବେଲ୍ ପତେ ଦେଖବାକେ ଆପଣମାନକେ ଅଶେଷ ବିଶେଷ ଧନ୍ୟବାଦ। ମିଲମା ନେକ୍ସଟ ଭିଡିଓରେ, ତବ ତକ୍ କା ବାଏ, ଟେକ୍ କେୟାର।